ଚାଷବାସ୍ ନେ ଭଲ୍ ଲାଭ ଅଛେ। ପାରମ୍ପରିକ ଚାଷ୍‌କେ ଛାଡ଼ିକିରି ଭିଲ୍ ଏନ୍ତା କିଛି ଚାଷ୍ ଅଛେ, ଯେନ୍ ଆଡୁ ଲାଭ କମା ଯାଇପାରୁଛେ। ହେନ୍ତା ଗୁଟେ ଚାଷ୍ ହେଉଛେ ଲେମନ ଗ୍ରାସ୍ ଚାଷ୍। ଘାସ୍ ଲେଖେନ୍ ଦିଶୁଥିବାର ଇ ଗଛ୍ ଯେ ରୋଜଗାର ଦେଇପାରବା, ଇ କଥାଟା ବହୁତ କମ୍ ଲୋକ୍ ଜାନିଥିବେ। ଉଷକସାର୍ କାମ୍ କରୁଥିବାର ଲେମନ ଗ୍ରାସ୍ ଚାଷ୍ କରିକି ଏସ୍ଏଚଜିର ମା ମାନେ ନିଜର୍ ଲାଗି ରୋଜଗାରର ବାଟ୍ ଫିଟେଇ ପାରିଛନ୍। ବରଗଡ଼ ଭଟଲି ବ୍ଲକ ନାରଙ୍ଗପୁର ପଞ୍ଚାୟତ କାଶୀପାଲି ଗାଁର ମା ସରସ୍ୱତୀ ଏସ୍ଏଚଜିର ସଦସ୍ୟା କରିଛନ୍ ଲେମନ ଗ୍ରାସ୍ ଚାଷ୍। ଟିକରା ପଡ଼ିଥିବାର ପଡ଼ିଆନେ ଭିଲ୍ ଇ ଚାଷ୍ ହେଇପାରୁଥିବାର ବେଲକେ କାଶୀପାଲି ଅଞ୍ଚଲର ମାଏଟ୍ ଇ ଚାଷ୍ ଲାଗି ଉପଯୁକ୍ତ ଆଏ। ମା ସରସ୍ୱତୀ ଗ୍ରୁପ ନେ 10 ଜନ ସଦସ୍ୟ ରହିଛନ୍ ଆର୍ ଇମାନେ ମିଶିକିରି ଇ ଚାଷ୍ କରିଛନ୍। ବନେ ଦିନୁ ଇ ଏସ୍ଏଚଜିଟା ଗଠନ ହେଇଥିଲେ ଭିଲ୍ କିଛି ଲାଭଦାୟକ କାମ୍ ନାଇଁ କରିପାରିଥାଇ ପହେଲାନୁ। ପଛେ ବ୍ଲକ ସ୍ତର ନେ ଭିନ୍ ଭିନ୍ ଏସ୍ଏଚଜିର ମା ମାନକୁ ଡାକିକିରି ଲେମନ ଗ୍ରାସ୍ ଚାଷ୍ ବାବଦେ ବତା ଯାଇଥିଲା। ଇଥିର୍ ଲାଗି ବାହାର ଜିଲ୍ଲା ଯାଇକିରି ଟ୍ରେନିଂ ଭିଲ୍ ଦିଆଯାଇଥିଲା, କେନ୍ତା କାଣା ଚାଷ୍ କରବେ, ଇଆଡୁ କେନ୍ତା କାଣା ରୋଜଗାର କରିପାରବେ, ସେ ସବୁ ବାବଦେ ଭିଲ୍ ଇମାନକୁ ବତେଇ ଦିଆଯାଇଥିଲା ଇ ସମିଆନେ। ଆର୍ ଇହାଦେ କାଶୀପାଲି ଗାଁର ମା ସରସ୍ୱତୀ ଏସ୍ଏଚଜିର ମା ମାନେ ଲେମନ ଗ୍ରାସ୍ ଚାଷ୍ କରିଛନ୍। ସାର୍ ଆମକୁ ଟ୍ରେନିଂ ଦେଇଥିଲେ, ଢେଙ୍କାନାଳ ଯାଇଥିନୁ, ସେନୁ ନର୍ସରୀ ଦେଖାଲେ, ସେନୁ ମେସିନ୍ ବାବଦ ସବୁ ଦେଖାଲେ, କରବ ଏନ୍ତା ଏନ୍ତା ବଲିକିରି ବତାଲେ। ଆଉ ସେଟା ଆସିକରି ଆମେ ଦେଖିକିରି କଲୁ। ସେନ ଚାରା ଦେଲେ, ଆନଲୁ, ଆଉ ଜୁତାଇ ଜୁତି କରି ଗାର୍ ଧରିକି ଜଗାଲୁ, ଆଉ ଜଗେଇଛୁଁ, ଭଲ୍ ହେଇଛେ। ହଁ, ପଡ଼ିଆ ଜମିରେ ବି ଚାଷ୍ କଲା ଜମିରେ ବି। ଆମେ ଯେନ୍ ଘରୁ ନାଇଁ ବାହାରୁଥାଇ, ଆରେ ଘରୁ ବଠାକି ବାହାରିକିରି ସବୁ କଥା ଜାନି ପାରୁଛୁଁ। କେବେ କେହି କିଛି ନାଇଁ ଜାନଲାଟା ସବୁ ଜାନି ପାରୁଛୁଁ, ଆମକୁ ଭଲ୍ ଲାଗୁଛେ। ଇ ଚାଷ୍ ଘାଏ କଲେ ବନେ ସମିଆ ତକ୍ ଉତ୍ପାଦନ ମିଲି ପାରବା। ଇ ଗ୍ରୁପର ସଦସ୍ୟା ଲେମନ ଗ୍ରାସ୍ ଚାଷ୍ କରିଥିବାର ବେଲକେ ଭଲ୍ ଚାଷ୍ ଭିଲ୍ ହେଇଛେ। ଆଗକେ ଇତାକେ ବିକ୍ରି କରିକି ଭଲ୍ ଦୁଇ ପଇସା ରୋଜଗାର ହେଇପାରବାର ଆଶ୍ ରଖିଛନ୍ ଇ ମହିଳାମାନେ। ଲେମନ ଗ୍ରାସ୍ ନୁ ତେଲ୍ ବାହାର କରାଯାଇଥିସି, ଯେନ୍ଥିରେ କି ଔଷଧୀୟ ଗୁଣ ଭରିକିରି ରହିଛେ। 1 ଲିଟର ଲେମନ ଗ୍ରାସ୍ ତେଲ୍ ନୁ ପାଖାପାଖି 1500 ଟଙ୍କା ତକ୍ ମିଲୁଥିବାର କହେସନ୍ ଇ ମହିଳାମାନେ। ପହେଲା ଆମେ ଯେତେବେଲେ ଲେମନ ଗ୍ରାସ୍ ବିଷୟରେ କିଛି ନାଇଁ ଜାନିଥାଇ, ପହେଲା ବ୍ଲକ୍ ନିକେ ଆମକୁ ଡାକଲେ। ବ୍ଲକ୍ ନିକେ ଯେତେବେଲେ ଡାକଲେ, ଆମର୍ ବିପିଏମ୍ ସାର୍, ଲେମନ ଗ୍ରାସ୍ ଗୁଟେ ଘାସଟେ, ନାରଙ୍ଗପୁର ପଞ୍ଚାୟତରେ ତ ବହୁତ ପଡ଼ିଆ ଜମିନ୍ ଅଛେ ବୋଲିକରି କହିଲେ। ସେ ଜମିରେ ଲେମନ ଗ୍ରାସ୍ ହେଇପାରବା, ଆଉ ସେଥିରେ ଦେଖ, ହନୁମାନ ଖାଇ ନା ପାରନ୍, ବଲଦ୍ ଗାଏ ଖାଇ ନା ପାରନ୍, ମୁନୁଷ୍ ବି ଚୁରି କରି ନା ପାରନ୍। ବେଲେ ଇ ଜିନିଷଟା ଯଦି କରିପାରବେ ବେଲେ ଭଲ୍ ହେବା ବୋଲିକରି କହିଲେ। ବେଲେ ଆମେ ଆସିକରି ଏସ୍ଏଚଜି ମାନଙ୍କୁ କହେଲୁଁ ଆଉ ବୁଝାଲୁଁ। ବେଲେ ଏସ୍ଏଚଜି ମା ମାନେ ଏଥିରେ ଆମେ ଜଗାମୁ ବୋଲି କହିଲେ ଆଉ ଲେମନ ଚାଷ୍ କରିଛନ୍ ଆଉ ଭଲ୍ ବି ହେଇଛେ। ପହେଲା ଯେତେବେଲେ କହିଲେ ଇ ଲେମନ ଗ୍ରାସ୍‌ଟା 8 ବରଷ୍ ହେବାର୍ ଲାଗି କହିଲେ, 8 ବରଷ୍‌କେ ବର୍ଷକ ତିନ୍ ଥର୍ ଲେଖା ଦେବାର୍ କେ ଲାଗ୍‌ବା। ସେ ଘାସ୍ ମେସିନ୍‌ଟେ ବି ତମର୍ ପଞ୍ଚାୟତରେ କର୍ମା ବୋଲି କହିଛନ୍। ଯଦି ବି ନା ହୁଏ, ସେ ଘାସ୍‌କେ ନିଜେ ସେମାନେ ନେବେ। ଆଉ ସେଥୁଁ କେତେ ଲିଟର୍, 15 ଲିଟର୍ ଯାକ ବାହାରିବା ବୋଲି କହୁଥିଲେ, ଆଉ 1 ଲିଟର୍‌ନୁ 1500 ବୋଲିକିରି ବତେଇଥିଲେ। ଗୁଟେ ଔଷଧୀୟ ଗୁଣ ଅଛି ଏଥୁ। ରୋଜଗାର କରିପାରୁଛନ୍। ଆମର୍ ଇନୁ ଗୁଟେ ଛତି ଟ୍ରେନିଂ ବି ଦେଇଥିଲେ, ନିଜେ ନିଜେ ଘର୍ ମାନଙ୍କୁ କରି କରି ସେମାନେ ବିକି ପାରୁଛନ୍, ଦୁଇ ପଇସା ତାକର୍ ଏକାଉଣ୍ଟ ମାନକେ ହେଇପାରିଲାନ। ଜିରୋ ଯେନ୍ଟା ଥିଲା ହେନି 10-15 ହଜାର ତାକର୍ ହାତେ ରଖିକରି ଛୁଆମାନଙ୍କର କିଛି ଖର୍ଚ୍ଚା ବାହାର କରିପାରୁଛନ୍। ଦୁସରା ଆଡ଼େ ଇ ଚାଷ୍ ଲାଗି ବେଶୀ ପରିଶ୍ରମ କି ଜଗାରଖା ଭିଲ୍ ଦରକାର ନାଇଁନ। ତ ଇ ମହିଳାମାନେ ଘରର୍ କାମ୍ ବୁତା ସାଙ୍ଗେ ଚାଷ୍ କାମ୍ ଭିଲ୍ ଦେଖି ପାରୁଛନ୍। ପହେଲାନୁ ଖାଲି ଘରର୍ ବୁତାନେ ବ୍ୟସ୍ତ ରହିକିରି ଘରର୍ ଚାରିକାନ୍ଥି ଭିତରେ ସୀମିତ ରହିଯାଉଥିଲେ। ହେଲେ ଇହାଦେ ଘରୁ ଭଟାକେ ଗୋଡ଼ କାଢ଼ିକିରି ରୋଜଗାରକ୍ଷମ ହେଇପାରିଛନ୍। ସ୍ୱାବଲମ୍ବୀ ହେବାର୍ ସାଙ୍ଗେ ରୋଜଗାରକ୍ଷମ ହେବାର୍ ଲାଗି ମହିଳାଙ୍କୁ ସୁଯୋଗ ଦେଇଥିବାନୁ ରାଜ୍ୟ ସରକାରଙ୍କୁ କେତନି ଧନ୍ୟବାଦ ଜନେଇଛନ୍ ଗ୍ରୁପର ସଦସ୍ୟା। ଘରେ ରହିକରି ବୋର୍ ହେଇଯାଉଥିଲୁ, ଆଉ ଖାଲି ନିଜର୍ ରନ୍ଧାବଢ଼ା କାମଥି ରହୁଥିଲୁ। ଇ ଏସ୍ଏଚଜି ନୁ ମେସଲା ଦିନୁ ଇ କାମ୍ ମାନେ ଯାଉଛୁଁ, ନିଜର୍ ନିଜର୍ ମନେ କରୁଛୁଁ, ଇ ଲୋକର୍ ହାତେ ଦୁଇ ପଇସା ସବୁବେଲେ ରହିପାରୁଛେ, ସେଥିର୍ ଲାଗି ଭଲ୍ ଲାଗୁଛେ, ନିଜକୁ ଗର୍ବ ମନେ କରୁଛୁଁ। ସରକାରକେ ଆମେ ଧନ୍ୟବାଦ ଦଉଛୁଁ, ସବୁ କିଛି ଏସ୍ଏଚଜି ମାନଙ୍କୁ ଦେବାର୍ ଲାଗି ବୋଲିକରି, ଏସ୍ଏଚଜି ବାଲେ କିଛି ନୂଆ ନୂଆ ବି ଜାନି ପାରିଲେ ମହିଳାମାନେ। କାଶୀପାଲି ଗାଁଟେ ବହୁତଟେ ଟିକ୍ରା ଜମି ଅଛେ ଓ ସେ ଟିକ୍ରା ଜମିରେ ଲେମନ୍ ଗ୍ରାସ୍ ଯେନ୍ଟାକି ଔଷଧୀୟ ଗୁଣ ଥିସି, ତ ସେ ଚାଷ୍ ହେଇପାରବା ବୋଲି ତାଙ୍କୁ ବ୍ଲକ୍ ଲେଭେଲ୍‌ରେ ଯେତେବେଲେ ମିଟିଂ ହେଲା କୁହାଯାଇଥିଲା, ତ ଏସ୍ଏଚଜିର ମା ମାନେ ସେ ମିଟିଂ ଆଟେଣ୍ଡ କରିଥିଲେ ଓ ଆସିକରି ସେମାନେ ତାଙ୍କର୍ ଗାଁରେ ଇହାଦେ ଲେମନ୍ ଗ୍ରାସ୍ ଚାଷ୍ କରିଛନ୍। ଏଥିରେ ବି ଇହାଦେ ବହୁତ ଚାହିଦା ରହିଛେ। ତ ଏଇ ଲେମନ୍ ଗ୍ରାସ୍ ଚାଷ୍ କରି କରି ସେମାନେ ଆଗକେ ଭଲ୍ ରୋଜଗାର କରିପାରମୁ ବୋଲି କହୁଛନ୍। ଜୁହାର।